ଯୋଡ଼େ ପ୍ରଶ୍ନ ଅଛେ ତେ, ଆଜ୍ଞା ଗୁଟେ ପ୍ରଶ୍ନ କରିଥିଲେ ଯେ ଆମର ବ୍ରାହ୍ମଣ ମାନେ କାଏଁ ହେଲା ଯେ ଆମର ଶିବ ମହାପ୍ରଭୁକେ ପୂଜା ନାଇଁ କର, ତାଙ୍କର ହାତେ କାଏଁ ହେଲା ଯେ ପୂଜା ନାଇଁ କର। ତାପରେ ସେ ମା ମାନେ ମା ଲକ୍ଷ୍ମୀଙ୍କର ନାଇକରି ଗୁଟେ ପ୍ରଶ୍ନ କରଛନ୍। ଏନ୍ତା ଗୁଟେ ଗୁଟେ ପରେ ଫେର ଏନ୍ତା କରି ଯେନ୍ତା ହେଲେ ତ ସକାଳ ପାମା। ଆହା ଶୁଣ ଶୁଣ ସନ୍ଥ ଜନ, ଆଜ୍ଞା ଦେଇ କରି ମନ, ପଚାରିବା ପ୍ରଶ୍ନ ଗୋଟି କରହ ଶ୍ରବଣ। ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଦିନେ କାଣା ହେଇଛେ ସଖା, ଆଗୋ ବ୍ରହ୍ମା ବିଷ୍ଣୁ ଶିବ ଦିନେ ଗୋ ମନେ ଚିନ୍ତା କଲେ। ବ୍ରହ୍ମା ଶିବ ଯାଇଣ ଯେ ବିଷ୍ଣୁ ଘରେ ପହଞ୍ଚିଲେ। ବ୍ରହ୍ମା ବିଷ୍ଣୁ ଯାଇ ଦେଖ ଗୋ, ହେ ବ୍ରହ୍ମା ଶିବ ଯାଇ ଦେଖ ବିଷ୍ଣୁ ଘରେ ପହଞ୍ଚିଲେ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ବ୍ରହ୍ମାଙ୍କର ପତ୍ନୀ ହେଲେ ସାବିତ୍ରୀ ଏବଂ ଶିବଙ୍କର ପତ୍ନୀ ହେଲେ ମା ପାର୍ବତୀ। ଦିନେ ଏମାନେ ଚିନ୍ତା କଲେ ଯେ ଯୋଉ ବିଷ୍ଣୁ ଘର ଆଡୁ ଟିକେ ଆମେ ବୁଲି ବୁଲା କରି ଆସବା ବୋଲିକରି ମନେ ଚିନ୍ତା କଲେ। ଆଗୋ ପହଞ୍ଚିଲେ ଯାଇ ଦେଖ ଗୋ ଗୋଳକ ଭୁବନ। ମାତା ଲକ୍ଷ୍ମୀ ଦେଖି ତାକୁ ଗୋ ଡାକିଲେ ଗୋ ଧନ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଯେ କାଣା ହେଇଛେ? ମା ଲକ୍ଷ୍ମୀ ଏବଂ ବିଷ୍ଣୁ ମୋର ଦାଦା ମାନେ ଆସଲେ ବୋଲିକରି ତାଙ୍କୁ ଘରକେ ନେଇଗଲେ। ତାପରେ ରନ୍ଧା ବଢା କଲେ। ଆଗୋ ଅନ୍ନ ବାଢି ତିନି ଭାଇଙ୍କୁ ଆଗୋ ପରସିଲେ ନେଇ। ଏ ଅନ୍ନ ବାଢି ତିନି ଭାଇଙ୍କୁ ଗୋ ପରସିଲେ ନେଇ। ଖାଉ ଖାଉ ଦେଖ ଶିବ ସବୁ ଖାଇଲେ ଗୋ ତହିଁ। ଲାରେ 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 ଲା। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ଅନ୍ନ ଯେତେବେଳେ ଅନ୍ନ ବାଢ଼ି ଦେଇଛନ୍ ଯେ ଇହାଦେ ଇ କଲି ଯୁଗର କଥା କହୁଛେ, ଭାତ ଦିଟା କିହେ ଛାଡ଼ି ନା ଦେବା। ମନୁଷ ଯଦି ଖାଇଲା, ସବୁ ଥାଲି ଥୁଲା ପୋଛି କରି ସେ ଥାଲି ତିନି ପାଏନ୍ ହାତ ଧୋଇ ଦଉଛୁ। କିନ୍ତୁ ସେ ଟାଇମରେ ସିଷ୍ଟମ ଥିଲା ଯେ ଯଦି ଖାଇ ବସଲା ମାତ୍ରକେ ଯଦି ମୁଠେ ଯାହା ବି ଛାଡ଼ି ଦେଇଛନ୍, ସେତ୍କି ନ ଖାଇବା ନାରୀ ତାର ଗୁଟେ ଆଶ ଥିବା ଯେ ମୋର ମନୁଷଟା ଖାଇ ବସିଛେ, ମତେ ଭାତ ଯୁଡ଼େ ଛାଡ଼ି ଦେବା, ମୁଇଁ ତାର ଅଇଁଠାରେ ଯୁଡ଼େ ଖାଇମି ବୋଲି ଆଶଟା ଥିବା। ଏଛେନ୍ ଯେ କିଏ ନି ଖାଇବା ନ? ଏଛେନ୍ କିଏ ନି ଖାଇବା? ଭାଙ୍ଗ ପୁଡ଼ିଆ ଖାଉଛର, କିଏ ଖାଇବା ଗୋ? ଏବେ ତ ଥାଲି ଥି ଅଛୁଛେ ରେ ମା ପୁରା ସ୍କଟେନ୍। ହଁ, ଇହାଦେ କଲି ଯୁଗର କଥା ଛାଡ଼, ଯେ ସେ ସମୟରେ କାଣା ହେଇଛେ? କାଣା ହେଇଛେ? ମା ଲକ୍ଷ୍ମୀ, ସାବିତ୍ରୀ ଏବଂ ପାର୍ବତୀ ଆଶ କରିଛନ୍ ଯେ ଇ ତିନି ଭାଇ ତ ଖାଇ ବସିଛନ୍, ଇମାନେ ମୁଠେ ମୁଠେ ଛାଡ଼ି ଦେବେ ବୋଇଲେ ଆମେ ଖାଇମୁ ବୋଇଲେ। ଆମେ ଖାଇମୁ ବୋଲୁଛନ୍। ଆଗୋ ଖାଉ ଖାଉ ତିନି ଭାଇ ଗୋ କରିଲେ ଆହାର। ତାହା ଦେଖି କ୍ରୋଧ ହେଲେ, ତାହା ଦେଖି କ୍ରୋଧ ହେଲେ, ଏ ମାତା ପାର୍ବତୀ ତୁମର। ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ତେଣୁକରି ପହେଲା ମା ଲକ୍ଷ୍ମୀ ବୋଇଲେ, ତମକେ ମୁଇଁ ଆଶ କରିଥିଲି ଭାତ ମୁଠେ ଛାଡ଼ିଦେବ, ଖାଇମି ବୋଲିକରି। ଯଦି ନାଇଁ ଛାଡ଼ିଦେଲ, ତାହେଲେ ଇ କଲି ଯୁଗରେ ତମକେ 12 ବର୍ଷ ପର୍ଯ୍ୟନ୍ତ ଇ ମୁଠେକର ଲାଗି ତମେ ନାଇଁ ଭାତ ଖାଇପାର, ଦରିଦ୍ର ହେଇକି ରହବ। ତାପରେ ବ୍ରହ୍ମାକେ ବୋଇଲେ, ଆଚ୍ଛା, ତମେ ଯଦି ମୁଇଁ ଆଶ କରିଥିଲି, ଆର୍ ମତେ ଛାଡ଼ି ନାଇଁ ଦେଲ, ଅପୂଜ୍ୟ ହେଇକି ରହବ ବୋଇଲେ। ତାପରେ ମା ପାର୍ବତୀ ଶିବକେ କାଁ ବୋଇଲେ ଜାଣିଛ? କାଁ ବୋଇଲେ? କ୍ରୋଧ ହେଇକରି ଅଭିଶାପ ଦେଲେ। କାଁ ବୋଇଲେ? ଯଦି ଅନ୍ନ ନାଇଁ ଦେଲେ ତମକେ ମହାପୁରୁ ବୋଲିକରି ମାନୁଛୁ, ହେଲେ ସେ ମହାପୁରୁ ତମକେ ପୂଜା ନାଇଁ କରନ ବୋଇଲେ। କେନ୍ ମହାପୁରୁ? ଆମର କଲି ଯୁଗରେ ଆମର ପଣ୍ଡିତ ଆଜ୍ଞା ମାନକେ, ବ୍ରାହ୍ମଣ ମାନକେ ମହାପୁରୁ ଜୁହାର, କାହିଁ ଯାଉଛ ମହାପୁରୁ ବୋଲଛୁ। ହଁ। କିନ୍ତୁ ତାଙ୍କର ହସ୍ତେ ସପ୍ତ ତୀର୍ଥ ରହିଛି ଯେ ଜାଣ। ପାର୍ବତୀ ଶାପ୍ୟରୁ ବ୍ରାହ୍ମଣ ପୂଜା ନ କରନ୍ତି ପୁଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ମା ପାର୍ବତୀ ବୋଇଲେ, ତମକୁ ଦେବଦେବ ମହାଦେବ ଆଜି ଦିନର ବ୍ରାହ୍ମଣଙ୍କର ହାତରେ ତୁମେ ପୂଜା ନାଇଁ ପାଇପାର ବୋଇଲେ। ମା ପାର୍ବତୀଙ୍କର ଅଭିଶାପରୁ ଦେବଦେବ ମହାଦେବକେ ବ୍ରାହ୍ମଣ ଆଜ୍ଞା ମାନେ ପୂଜା ନାଇଁ କର। ଗଲା। ତାପରେ ସେ ମା ମନଟା ଅଛେ। ତାପରେ ନେକ୍ସଟ ଟାଇମ ଆମରଟା କିଛି କିଛି ଗୁଟେ ହଉ, ତାପରେ ସେ ମା ମନଟା ଦେବ। ତେଣୁକରି ଏତି ହେଇଯାତା ବେଲେ ତ ଧନ୍ୟ ହେଇଯାତା ନି କେଁ? କଲଜା ଦେଲା ବାଗିର ଲାଗିଯିବା। ସଖା ହୋ। କାଣା ହେଇଛେ ଜାନିଛ? କାଣା ଅଛି? ଇ ମୋର୍ ମାଇ ଘରକେ କାଣା କହେମି ରେ ବାବୁ? କାଣା ଅଛି? ହେଁ? ହଁ। ତୋର୍ ମାଇ ଘରକେ ଯେ ଆସୁଛେ କାଁ ବୋଲସନ୍? ମୋର୍ ମାଇ ଘରେ ସାଙ୍ଗେ ସାଙ୍ଗେ ଆସନ୍, ପାନ୍ ଗୋଟେ ଦେସନ୍। ହଁ। ଗୁଡ଼ରେ ପାଉ ପାନି ଧୁଇକି ପୁରା ପିସନ୍। ଏ ମୋର୍ ମାଇ ଘରେ କାଣା କରୁଛନ୍ ଏଇଟା? ମାଇ ଘରେ କାଣା? ଇମାନର ଦିହେଁ ଏଇଟା ରକତ ନିନ ସବୁ ବଲଡ ଅଛେ। ତୋର୍ ମାଇ ଘରକେ ପଙ୍ଗ ପଙ୍ଗ ବେଲକି ଯାଏସୁ କାଁ? ଇଏ ବୁଆ। ହେ ମନ ରାନୀ ଉକିଆ ରେ, ମନ ରାନୀ ଉକିଆ ରେ, ଏ, ଉକିଆ ହେଇଗଲା, ଉକିଆ। ମୁଇଁ ତୋର କାଏଁଟା ଉନା କଲି। କାଟି ଦେବୁ ଭାବର ବନ୍ଧନ, ମୁଇଁ ଜାନି ନାଇଁ ଥିଲି।